ଜୁହାର, ମୁଇଁ ପଙ୍କଜିନୀ ଆପଣମାନଙ୍କୁ ମାର୍ ଡିବି ଥି ସ୍ୱାଗତ କରୁଛେଁ। ଆଏଜ୍ ଆମେ ଶିଖ୍ମା ସୁଜି ମଣ୍ଡା ପିଠା। ଏଥିର୍ ଲାଗି ଦରକାର ସୁଜି, ଚିନି, ନୁନ୍, ଗୁଟମରିଚ୍ ଗୁଣ୍ଡା, ନଡ଼ିଆ କୁରା, ଗୁଡ଼୍, ଇଲାଚି, ଲବଙ୍ଗ୍, ତେଲ୍ ଆଉର୍ ପାଏନ୍। ଗ୍ୟାସ୍ ଥି କରେଇ ବସାମା, ଟିକେ ଗରମ୍ ହେଇଗଲେ ସେଥି ପାଏନ୍ ଦେମା। ପାଏନ୍ ଗରମ୍ ହେଇଗଲା ଉତାରୁ ଗୁଡ଼୍ ପକାମା। ଟିକେ ଘାଣ୍ଟି ଦେମା, ଗୁଡ଼୍‌ଟା ପିଘଲି ଯିବା। ହେଥି ନଡ଼ିଆ କୁରା ଦେମା। ଭଲ୍‌ସେ ଟିକେ ଘାଣ୍ଟି ଦେମା। ଇଲାଚି, ଲବଙ୍ଗ୍ ଠେସା ଦେମା। ଗୁଟମରିଚ୍ ଗୁଣ୍ଡା ଦେମା। ତାକେ ଭଲ୍‌ସେ ଟିକେ ଘାଣ୍ଟି ଦେମା। ଇଟା ନଡ଼ିଆ କୁରା ରେଡ଼ି ହେଇଗଲା। ଗ୍ୟାସ୍ ନେ ହେଇ କରେଇକେ ବସେଇ ଦେମା। ପାଏନ୍ ଦେମା। ପାଏନ୍ ଗରମ୍ ହେଇକିରି ଫୁଟ୍‌ଲା ଉତାରୁ ଚିନି ଦେମା। ତାକେ ଟିକେ ଘାଣ୍ଟି ଦେମା, ସେଟା ଭିରି ଯିବା। ସୁଜି ଦେମା। ତାକେ ଘାଣ୍ଟୁଥିମା, ନହେଲେ ଲଟ୍‌କି ଯିବା। ନୁନ୍ ବି ଟିକେ ଦେଇଥିବେ। ଇଟା ରେଡ଼ି ହେଇଗଲା। ଇଟା ଥଣ୍ଡା ହେଲା ତକ୍ ରଖିଦେମା। ଥଣ୍ଡା ହେଇଗଲା ଉତାରୁ ତେଲ୍ ଟିକେ ଦେଇକିରି ଭଲ୍‌ସେ ଚିଟ୍‌କି ଦେମା। ତାକେ ଗୋଲ୍ ଗୋଲ୍ କରିକି ସବୁ ରଖ୍‌ମା। ତାକେ ଠୁଙ୍ଗା ଲାଖେ କରିକିରି ନଡ଼ିଆ ଯେନ୍ ପାଗିଥିବା ପୁର୍‌କେ ଦେମା। ପୁର୍ ଦେଇକିରି ତାକେ ଚେପକେଇ ଦେମା। ଏନ୍ତା ସବୁକେ କରିଦେମା। ଇଟା ହେଇଗଲା, ଏଖେନ୍ ଆମେ ଇତାକେ ଛାନ୍‌ମା। ଗରମ୍ କରେଇଥି ତେଲ୍ ଦେମା। ତେଲ୍ ଗରମ୍ ହେଇଗଲା ପରେ ତାକେ ଗୁଟେ ଗୁଟେ କରି ପକାମା। ତାକେ ଟିକେ ଉଲ୍ଟେଇ ପୁଲ୍ଟେଇ ଦେମା। ଧୀରେ ଧୀରେ ଇଟା ବାଦାମ କଲର୍ ହେଇଯିବା। ହେଇଗଲା ରେଡ଼ି, ତାକେ ଏଥରକ କାଢ଼ିଦେମା। ଆଦେ ଆମର୍ ସୁଜି ମଡ଼ା ରେଡ଼ି।